ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଆପଣମାନେ ଜାନି ଯାଇଥିବେ ଯେ ମୁଇଁ କେନ୍ ବିଷୟରେ କଥା ହେବି। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆଜ୍ ଆମେ ସୁନ୍ଦରଗଡ଼ ମେଡିକାଲ କଲେଜ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ସରକାର ଆମକେ ଭାବସି କାଣା, ଆମକେ ସୁନ୍ଦରଗଡ଼ିଆ ମାନକେ ଭାବସି କାଣା? ଦେଖୁନ୍, ମାନେ ମାସେ ହେଲା ଜିଲ୍ଲାପାଳ ନି ଥାଇ 9 ତାରିଖ ଇନୁ ରିଲିଫ ହେଇକିରି ଯାଇଥିଲେ। ରାଉରକେଲାର ଏଡିଏମ୍ ଇନେ ଥିଲେ ଚାର୍ଜରେ, ଆଉ ଆଜ୍ ମେ ବି ଜିଲ୍ଲାପାଳ ଜଏନ୍ କରୁଛନ୍ 12 ତାରିଖ ଦିନ। ପ୍ରାୟ କାଣା, ପୁରା ମାସେ ଜିଲ୍ଲାପାଳ ନି ରହି। ସେଟା ତ ଗୁଟେ କଥା। ଚିନ୍ତା କରୁନ୍, ଆଜ୍ ମୁଇଁ ସେ ବିଷୟଟା କହୁଛେଁ, ଯେନ୍ଟା କି ଆମର୍ ସହ ଜଡ଼ିତ ଆଏ, ଆପଣଙ୍କର ସହ ଜଡ଼ିତ ଆଏ, ଧନୀ ଗରିବ ସମସ୍ତଙ୍କର ଲାଗି ଜଡ଼ିତ ଆଏ। ଆମକେ ଯେନ୍ତା ମୁଇଁ ବିଗତ ଏପିସୋଡ ଥି କହିଛେଁ ଯେ ମେଡିକାଲ କଲେଜ ଯେନ୍ ସୁନ୍ଦରଗଡ଼ ଭେଷଜ ମହାବିଦ୍ୟାଳୟ ଯେନ୍ ତିଆରି ହେଇଛେ, ସେଟା ଯେନ୍ ଏନ୍ଟିପିସି ତିଆରି କରିଛେ, କେନ୍ତା ପାଏନ୍ ପୁନା ଗଲୁଛେ, ସିଲିଂ ଧସକୁଛେ, ସେଟା ତ ମୁଇଁ କହିଛେଁ। କିନ୍ତୁ ମେଡିକାଲ କଲେଜଟା ଯେନ୍ଥିର୍ ଲାଗି ଆଏ, ମେଡିକାଲ କଲେଜ ହସ୍ପିଟାଲଟା ଯେନ୍ଥିର୍ ଲାଗି ଆଏ, ଚିକିତ୍ସା ଲାଗି, ସେ ଜିନିଷଟା ତ କମ୍ ସେ କମ୍ ହଉ। କିନ୍ତୁ ହଉଛେ କାଁ, ଆପଣ ଜାଣିଛନ୍ କାଁ? ନିଶ୍ଚିତ ଭାବରେ କୋଭିଡ ଟାଇମ୍ ଥି ଆରମ୍ଭ ହେଇଗଲା, ତାନୁ ବହୁତ କଥା ଯେତେବେଲେ ପେପର ମାଧ୍ୟମରେ ବାହାରଲା ୟା ବିଭିନ୍ନ ମିଡିଆରେ ପ୍ରକାଶ ପାଏଲା, ଇନେ କିଛି ଲୋକକେ ପୋଷ୍ଟିଂ କରାଗଲା, ରେଗୁଲାର ପୋଷ୍ଟିଂ ବି ପାଇଛନ୍, କିଛି ଖାଲି ଅଛେ, ଆଉଟସୋର୍ସିଂ ବହୁତ ବି ଅଛନ୍। ସେଟାକେ ମୁଇଁ ଆରଟିଆଇରେ ମାଗିଛେଁ, ଜନସୂଚନା ଅଧିକାର ହିସାବରେ ସେଟା ଆଗାମୀ ଦିନ ଥି ଦେବି। କିନ୍ତୁ ଗତକାଲି ଗୁଟେ ଛୋଟ ଭାଇ ଫୋନ କଲା ଯେ ଇନେ ଚିକିତ୍ସାର ଅଭାବ ହଉଛେ କହିକିରି। ଚିନ୍ତା କରୁନ୍, ମେଡିକାଲ କଲେଜ ଥି ଯଦି ଚିକିତ୍ସା ନି ମିଲବାର୍, କାହାକେ ନି ମିଲବାର୍ ସେଟା ତ ଆଗା ମୁଇଁ କହୁଛେଁ, କିନ୍ତୁ ଯଦି ଚିକିତ୍ସା ନି ମିଲବାର୍ ବେଲେ ଆମର୍ ଲାଗି ଦୁର୍ଭାଗ୍ୟଜନକ କଥା ଏ କି ଏତ୍କି ବଡ଼, ମାନେ ବଡ଼ ଅଟ୍ଟାଳିକା ଅଛେ, ଆମକେ ସମସ୍ତେ ଭାବୁଛନ୍ ଯେ ଇନେ ମେଡିକାଲ ଅଛେ ଆଉ ସୁନ୍ଦରଗଡ଼ର ଲୋକକେ, ଆଖର ପାଖର ଲୋକକେ ଉନ୍ନତ ମାନର ଚିକିତ୍ସା ମିଲୁଛେ କହିକିରି ସମସ୍ତଙ୍କର ଗୁଟେ ଭରସା ଅଛେ, କିନ୍ତୁ ମିଲୁଛେ କାଁ? ଦର୍ଶକ ବନ୍ଧୁ, ଦେଖୁନ୍, ସେ ଛୋଟ ଭାଇ କାଲ୍ ଯେତେବେଲେ ତାଙ୍କର ଛୁଆକେ ଧରିକିରି ଗଲେ ମେଡିକାଲ କଲେଜକେ ସେକେଣ୍ଡ ହାଫ୍ରେ, ସେନେ କହେଲେ ଯେ ଏଇନେ ପହଲା ତ ତାଙ୍କେ ଯୁଗାଲେ ଉପର ବେଲା ଆମେ କାହାକେ ନି ଦେଖୁଁ କହିକିରି। ମେଡିକାଲ କଲେଜ ଆଏ କି ହସ୍ପିଟାଲ ଆଏ, ଆଉ ସରକାର ହେଟା ବୁଝବେ। କିଛି ଦିନ ଆଗରୁ ସ୍ୱାସ୍ଥ୍ୟ ମନ୍ତ୍ରୀ ବି ଭିଜିଟ୍ କରିଥିଲେ, ନୂଆ ସରକାରର ନୂଆ ସ୍ୱାସ୍ଥ୍ୟ ମନ୍ତ୍ରୀ, ଯେ ଯଦି ହସ୍ପିଟାଲ କହିକିରି କହୁଛ, ମେଡିକାଲ କଲେଜ ହସ୍ପିଟାଲ ହେଲେ ଇନେ ରୋଗୀ ସେବା କାଁଜେ ନି ମିଲବାର୍, ସ୍ୱାସ୍ଥ୍ୟ ସେବା କାଁଜେ ନି ମିଲବାର୍, ଟାଇମ୍ ହିସାବ ଥି ମିଲବା କାଏଁ? ଯେ ସକାଲେ ଆଏବ ହେଲେ ତମକେ ଟ୍ରିଟମେଣ୍ଟ ମିଲବା, ଉପର ବେଲା ଆଏବ ହେଲେ ଟ୍ରିଟମେଣ୍ଟ ନି ମିଲେ କହିକିରି। ଏନ୍ତା କେତେ ଦିନ ଚାଲବା ଭାବୁନ୍। ସେ ତାଙ୍କର ଛୁଆକେ ଧରିକିରି ଯୁଗଲେ, ଯୁଗଲେ, କହେଲେ ଉପର ବେଲା ନି ମିଲେ। ତାନୁ ଘଣ୍ଟେ ଯୁଗଲେ, ଜନେ ଆସିକିରି ତାର୍ ବାଦ କହେଲେ ଯେ ଆମେ ଛୁଆମାନକେ ଏନେ ନି ଦେଖୁଁ କହିକିରି। ବେଲେ ସେ ଜିନିଷଟା ସେମାନେ ଚାହିଁଥିଲେ ଆଗରୁ କହିଦେଇଥିତେ କିନି, ଘଣ୍ଟେ ଆଗରୁ ଯେ ଆମେ ଏନେ ତୁମେ ଛୁଆମାନକେ ନି ଦେଖାଅ କହିକିରି ଦୁସରା ଜାଗା ନେଇଯାଅ। ସେଟା ତ ହେଲା ହେଲା, କିନ୍ତୁ ଆଉ ଗୁଟେ କଥା ଆପଣ ଜାଣିଛନ୍ କିନି? ଆପଣ ଜାଣିଛନ୍ ଯେ ମେଡିକାଲ କଲେଜ ନୁ ବି ରେଫର ହେସନ୍ ଲୋକ୍ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟର ହସ୍ପିଟାଲକେ, ସେନ୍ତା ବି ହେଲା। ସେମାନକେ କହେଲେ ଯେ ଲେଖିଦେଲେ, ଆଗରୁ ବି ନଜିର ଅଛେ, ଜନେ ମୋର୍ ସାଙ୍ଗ ବି ଯାଇଥିଲେ ଦେଖେଇ କାଜେ, ବେଲେ ତାଙ୍କେ ସେନେ ମେଡିସିନ ବି ନି ମିଲଲା, ସାମାନ୍ୟ ଦାଁତ ଦୁଖାର। ବେଲେ ତାନୁ ସେଟାକେ ମେଡିସିନ ନି ମିଲଲା, ତାନୁ ଇନେ ଡେଣ୍ଟାଲ ବାଲା ବି ନି ନ କହେଲେ, ନିଶ୍ଚିତ ଭାବରେ ନି ଥିବେ, ନା ତ ସେ ମୋର୍ ସାଙ୍ଗ କାଁଜେ ଠକବେ, ସେ ଡେଣ୍ଟାଲ ବାଲା ବି ନି ନ କହେବେ, ବେଲେ ଫେର୍ ସେଟା କାଣା ରେଫର କରିଦଉଛନ୍, ଯାଅ ତୁମେ ଡିଏଚଏସ୍, ମାନେ ଜିଲ୍ଲା ମୁଖ୍ୟ ଚିକିତ୍ସାଳୟକେ ଯାଅ ସୁନ୍ଦରଗଡ଼ର, ସେନେ ଦେଖାଅ। ଭାବୁନ୍, ହାମକେ କେନ୍ତା ମେଡିକାଲ କଲେଜ ଦେଇଛନ୍ ଯେ ସେନୁ ମାନେ ରେଫର କରାଯାଉଛେ ଡିଏଚଏସ୍‌କେ। କାରଣ ଯେନ୍ଟା ବି ଥାଇପାରେ, କିନ୍ତୁ ସରକାର ବାହବାହି ତ ନେବେ ନା। ପୁରୁଣା ସରକାର ନଉଛନ୍, ନୂଆ ସରକାର ନଉଛନ୍ ଯେ ମେଡିକାଲ କଲେଜ ଅଛେ କହିକିରି ସୁନ୍ଦରଗଡ଼କେ ରୋଗୀ ମାନକେ ସୁବିଧା ମିଲୁଛେ କହିକିରି। କିନ୍ତୁ କେନ୍ତା ସୁବିଧା ମିଲୁଛେ? ମେଡିକାଲ କଲେଜ ନୁ ରେଫର ହଉଛନ୍ ସେମାନେ ଆପଣଙ୍କର ଯାଇକିରି ଡିଏଚଏସ୍‌କେ। ଛୁଆମାନକେ ଦେଖା ଆନଲେ କହୁଛନ୍ ଯେ ଆମେ ଏନେ ଶିଶୁମାନଙ୍କର ଚିକିତ୍ସା ଆରମ୍ଭ ନିହା କରୁଁ, ଆମେ ଖାଲି ଫାର୍ଷ୍ଟ ହାଫ୍ ଥି ଦେଖସୁଁ, ସେକେଣ୍ଡ ହାଫ୍ ଥି ନି ଦେଖୁଁ। ଇଟା କେନ୍ତା ବ୍ୟବସ୍ଥା କରିଛନ୍ ସରକାର? ହୁଏତ ପୁରୁଣା ସରକାର ଅମଲ ଥି ମେଡିକାଲ କଲେଜଟା ଆରମ୍ଭ ହେଇଛେ, ବେଲେ ଇ ସରକାର ଅମଲ ଥି ବି ଇ ପ୍ରକାର ଚାଲବା କେଁ? କେତେ ଦିନ ତକ୍ ଇ ଡକ୍ଟର ମାନେ ଏନ୍ତା ମନମନି କରବେ? କେତେ ଦିନ ତକ୍ ଇ ସରକାରୀ ଅଧିକାରୀ ମାନେ ମନମାନି କରବେ, ଯେନ୍ ମାନେ ମ୍ୟାନେଜମେଣ୍ଟ କରୁଛନ୍ ମେଡିକାଲ କଲେଜକେ, ଯେ ରୋଗୀ ମାନେ ଚିକିତ୍ସା ମାନେ ସେବା ପାଇବାନୁ ବଞ୍ଚିତ ରହେବେ? ଆପଣ ଚିନ୍ତା କରୁନ୍, ମେଡିକାଲ କଲେଜ କହୁଛନ୍ ସୁନ୍ଦରଗଡ଼ର, ସତ୍ କଥା ଏ, କିନ୍ତୁ ଇନୁ ରେଫର ହଉଛନ୍ ଡିଏଚଏସ୍‌କେ। ଇଟା କେତେ ଦୂର ଯୁକ୍ତିଯୁକ୍ତ, ଲଜ୍ଜାଜନକ କଥା ନୁହେଁ କେଁ ସୁନ୍ଦରଗଡ଼ ମେଡିକାଲ କଲେଜ ଲାଗି? ଭାବୁନ୍, ଆମର୍ ସୁନ୍ଦରଗଡ଼ିଆ ମାନକେ ହେନ୍ତା ଲଲିପପ୍ ଦେସନ୍। ତୁମେ ଭାବବ ଯେ ଏଇ ଏତ୍କି ବଡ଼ ମେଡିକାଲ କଲେଜ ଦେଇଦେଲେ, କିନ୍ତୁ ମେଡିକାଲ କଲେଜ ଦେଲେ କାଁ ହେବା? ମୁଇଁ ଆଗରୁ ବି ପୁରୁଣା ଭିଡିଓ ଥି କହିଛେଁ, ଏନୁ ଏମର୍ଜେନ୍ସି ଟ୍ରିଟମେଣ୍ଟ ଲାଗି ଲୋକ୍ ବୁର୍ଲା, କଟକକେ ରେଫର ହେବେ ଉନ୍ନତ ମାନର ଚିକିତ୍ସା ଲାଗି। ସାମାନ୍ୟ ଯଦି ଇନେ ଦାନ୍ତ ଦୁଖାର ଆପଣଙ୍କର ଡେଣ୍ଟିଷ୍ଟ ନିନ, ଦାନ୍ତ ଦୁଖାର ମେଡିସିନ ନିନ, ଛୁଆମାନକେ ଦେଖିକା ଯେ ପେଡିଆଟ୍ରିସିଆନ ନିନ, ବେଲେ ଭାବୁନ୍ କେନ୍ ପ୍ରକାର ଟ୍ରିଟମେଣ୍ଟ ହଉଛେ ଆମର ଇ ସୁନ୍ଦରଗଡ଼ ମେଡିକାଲ କଲେଜ ଥି, ଆଉ କେନ୍ ପ୍ରକାର ଚିକିତ୍ସା ବ୍ୟବସ୍ଥା ମିଲୁଛେ। ଆଉ ଏତ୍କି ବଡ଼ ମେଡିକାଲ କଲେଜ, ମେଡିକାଲ କଲେଜ କହିଦେଲେ କାଁ ହେବା? ଇଟାକେ ଏମ୍ସ କରିକା ଯାଉଥିଲେ କିଛି ଲୋକ୍। ଏମ୍ସ କଥା ତ ଛାଡ଼ି ଦଉନ୍, ସେଟା କେନ୍ଦ୍ର ସରକାର କହେଲା ଯେ ଆପଣଙ୍କର ସମ୍ବଲପୁରରେ ହେବା। ସେ କଥା ତ ଛାଡ଼ି ଦଉନ୍, ଦୁସରା ଦିନେ କଥା ହେମା। କିନ୍ତୁ ଯେନ୍ ଚିକିତ୍ସା ମିଲୁଛେ, ଇତାର ଜବାବ କିଏ ଦେବା ଯେ କାଁ ଯେ ପୂର୍ଣ୍ଣ ଚିକିତ୍ସା ନି ମିଲବାର୍, କାଁ ଯେ ରେଫର କରାହଉଛେ DHH କେ? ଜିଲ୍ଲାପାଳ ଦେବେ, ଯେ କି ଆଜ୍ ନୂତନ ଭାବରେ ଜଏନ୍ କରୁଛନ୍, କି ସରକାର ଦେବେ, କି ଯେନ୍ ଆମର MP, MLA ମାନେ ଅଛନ୍, ଯେନ୍ ମାନେ କି ହାତ ବାନ୍ଧିକିରି ବଏସନ୍ ବିଧାନସଭାରେ, ଇତାର ବିଷୟରେ ବିଧାନସଭାରେ କ୍ୱେଶ୍ଚନ୍ କରବେ କାଁ? କାଁ ଯେ ଆମର ଇନେ ମେଡିକାଲ କଲେଜରେ ରେଗୁଲାର ଚିକିତ୍ସା ଆରମ୍ଭ ହେଇ ନି ପାରେ? କାଁ ଯେ ଆମର ଇ ଯେନ୍ ମେଡିକାଲ କଲେଜରେ ଇନେ ଆପଣଙ୍କର ଚିକିତ୍ସା ଆରମ୍ଭ ନିହା ହୁଏ? କାଁ ଯେ ପେସେଣ୍ଟ ସେନେ ଭର୍ତ୍ତି ନି ହେବାର୍? କାଁ ଯେ ବିଭିନ୍ନ ବିଭାଗରେ ମାନେ ଆଉଟସୋର୍ସିଂ ମାନେ ପିଲାମାନେ ଅଛନ୍, ଯେନ୍ ମାନେ ଚାକିରି କରୁଛନ୍? ଆଉଟସୋର୍ସିଂ ଭରସାରେ ଗଭର୍ନମେଣ୍ଟ ମେଡିକାଲ କଲେଜ ଚଲାବେ କାଁ? ଇ DHH ଭରସାରେ ଆପଣଙ୍କର ମେଡିକାଲ କଲେଜ ଚାଲବା କାଁ? ଇ ବିନା ଆପଣଙ୍କର ଶିଶୁ ରୋଗ ବିଶେଷଜ୍ଞ, ବିନା ଡେଣ୍ଟିଷ୍ଟରେ ଏନ୍ତା ଚିକିତ୍ସା ବ୍ୟବସ୍ଥା ଚାଲବା କାଁ? ଭାବୁନ୍, ଚିନ୍ତା କରୁନ୍, ସତ୍ ଇଟା କଥା ଏ। ଆଉ ହେଥିର୍ ଲାଗି ଆପଣମାନେ ବି ସଜାଗ ହେଇଯାଉନ୍, ତାର୍ ଲାଗି ଡିମାଣ୍ଡ କରୁନ୍ ଯେ କେତେ ଜଲ୍ଦି ଆମକେ ଉନ୍ନତ ମାନର ଏମର୍ଜେନ୍ସି ଚିକିତ୍ସା ସହ ସାଧାରଣ ଚିକିତ୍ସା ବି ମେଡିକାଲ କଲେଜରେ ଉପଲବ୍ଧ ହେବା କହିକିରି। ୟା ସରକାର ସେନେ ବୋର୍ଡ ମାରି ଦଉ ଯେ ଇନେ ଚିକିତ୍ସା ନି ହୁଏ କହିକିରି, ଖାଲି ଛୁଆମାନେ ମେଡିକାଲ ପାଠ ପଢ଼ବେ କହିକିରି। ଦର୍ଶକ ବନ୍ଧୁ, ମୋର୍ ଭିଡିଓ ଯଦି ଭଲ୍ ଲାଗୁଛେ, ତାକେ ବହୁତ ମାତ୍ରାରେ ଲାଇକ୍ କରୁନ୍, ଆଉ ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ସେୟାର କରୁନ୍। ଆଉ ମତେ ପ୍ରକୃତରେ ସପୋର୍ଟ କରିକେ ଚାହୁଁଛନ୍ ହେଲେ, ବିଭିନ୍ନ ସୂଚନା ଯାହା ଆପଣମାନଙ୍କର ପାଖେ ଅଛେ, ଆପଣ ଚାହୁଁଛନ୍ ଯେ ସରକାର ସାମ୍ନା ଥି ଆସୁ, ଲୋକଲୋଚନକେ ଆସୁ ହେଲେ ମୋର୍ ସହ ଯୋଗାଯୋଗ କରୁନ୍ ୟା ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍। ଆଉ ମତେ ସପୋର୍ଟ କରିକେ ଚାହୁଁଛନ୍ ଯଦି ହେଲେ, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।